ଇଟା ରୁପିସ୍‌ରେ କେନ ଲେଖା ହେଇଛେ? କାଁ ଗୁରସ୍‌ରେ ବନା ହେଇଛେ? ଛେଲି ଗୁରସ୍‌ରେ ବନା ହେଇଛେ। ତ hello friends, welcome to my new vlog. ତ ମୁଇଁ ଆଜି ଆସିଗଲିନ ରେଖା କ୍ଲିନିକ୍‌କେ। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଏଟା ଦାଁତ ସଫା ଲାଗି ପଲେଇ ଆଇଛେଁ କ୍ଲିନିକ୍‌କେ। ଆଉ ମ୍ୟାଡ଼ାମ୍ ଏଟା ଦାଁତ ସଫା କରବାର୍ ଲାଗି ରେଡ଼ି କରୁଛନ୍, ଗ୍ଲୋଭ୍ସ ଲଗଉଛନ୍। ଆଉ ଆମର୍ ଆସିଷ୍ଟାଣ୍ଟ ବି ପଲେଇ ଆଇଲେନ। କେନ୍ଥିରେ କରବୁ ଯେ, ମେସିନ୍ ଟିକେ ଦେଖୁନ୍। ଆଜ୍ଞା, ଆମେ ଏଇଠି ସଫା କରମୁ ଉଡପେକର କାର୍ଡରେ ସ୍କେଲର। ତମର କ୍ୟାପ୍‌ରେ ବି ଭଲ ଲାଗୁଛି, ସିମ୍ପଲ୍। ଫ୍ରେଣ୍ଡସ୍, ଦାଁତଟା ଏବେ କ୍ଲିନ୍ ହେଇଗଲାନ, ଦେଖି ପାରୁଥିବ, ଚକାଚକ୍ ହେଇଗଲା ପୁରା ଦାଁତଟା। ସଫା କରବାର୍ ଲାଗି ମ୍ୟାଡ଼ାମ୍‌କେ ପୁରା ବହୁତ ବହୁତ ଧନ୍ୟବାଦ। ଆର୍ ଆମର ଆଉ ଗୁଟେ ସାର୍ ପଲେଇ ଆସିଲେନ, ଇଲେକ୍ଟ୍ରିସିଆନ୍ ସାର୍। କାଏଁଥିର୍ କି ଆମର୍ ଏସିଟା ଖରାପ ହେଇଯାଇଛେ, ଦୁହି ଆଡ଼ର୍‌ଟା ସର୍ଟ ହେଇକରି, ବଏଲେ ଏଟା ଠିକ୍ କରବାର୍ ଲାଗି। ଏସିଟା ନି ଚଲବାର୍, ହେଥିର୍ ଲାଗି ମାଛ୍ ମାନେ ପୁରା ଇଆଡ଼୍ ସିଆଡ଼୍ ହେଇଛନ୍। ଦେଖୁଛ, ଗରମରେ ମାଛ୍ ମାନେ, ଆମର୍ ମ୍ୟାଡ଼ାମ୍ ବି ଗରମରେ ଇଆଡ଼୍ ସିଆଡ଼୍ ହେଇଯାଇଛନ୍, ଏସିଟା ନି ଚଲବାର୍ ଯେ। ଏଟା ମିଠା ଆନିଥିଲେ ଆମର୍ ମ୍ୟାଡ଼ାମ୍, ଦୁବାଇ ଯାଇଥିଲେ। ଏଟା କାଏଁଥିରେ ବନା ହେଇଛେ? ଉଁଟ୍‌ର ଗୁରସ୍‌ରେ। ଏଟା ଉଁଟ୍‌ର ଗୁରସ୍‌ରେ ବନା ହେଇଛେ ମିଠା। ତାର୍ ପ୍ରାଇସ୍ ହଉଛେ ଗୁଟେ ମିଠାକେ 1,00,025 ଟଙ୍କା ଗୁଟେ ମିଠାକେ। 550 ଟଙ୍କାକେ ହିସାବ କର। ଲାଖେ ଟଙ୍କା ମିଠା ଖାଇକରି କେନ୍ତା ଲାଗଲା? ଯାହା ହେଲେ ବି ପୁଡ଼ିଆର ତଲେ ଲାଖେ ଟଙ୍କା ମିଠା, ନାଇଁ କାଁ? ଭାଙ୍ଗ ଟିକେ ନି ଚାଲେ, ଟିକେ ମଜା ନି ଲାଗେ। ନା ଦା। କେନ୍ତା ଲାଗଲା ଲାଖେ ଟଙ୍କା ମିଠା? ମତେ ବହୁତ ଭଲ ଲାଗଲା। ଆଉ ଏତେ ଖାଲି ଟିକେ ଦୁଃଖ ହେଲା ଯେ ଲାଖେ ଟଙ୍କା ଖର୍ଚ୍ଚା ହେଲା, ବାକି କିଛି ନି, ଚଲୁଛେ। ନେକ୍ସଟ ଟାଇମ୍ ଯେବେ ଯିବ ଦୁବାଇ, ମନ ଲାଗେ ଗୁଟେ ଆକ୍ଚୁଆଲି ଲାଖେ ଟଙ୍କା ମିଠା ଭଲିଆ ଲାଗୁଛେ। ଆକ୍ଚୁଆଲି 125 ଟଙ୍କା ଏକା। ତମେ କେନ୍ତା ଜାନଲ? ଗୁଟେ ଗୁଟେ ମିଠାକେ ନି ହେଲେ ବି। ନାଇଁ, ନାଇଁ, ତମେ କେନ୍ତା ଜାନଲ? ଆମର ଇନ ତ ଦେରାମ ଲେଖା ହେଇଛେ। ବହୁତ ବହୁତ ଟେଷ୍ଟ ଅଛେ ପୁରା। ନାଇଁ, ନାଇଁ, ଇଟା ରୁପିସ୍‌ରେ କେନ ଲେଖା ହେଇଛେ? କାଁ ଗୁରସ୍‌ରେ ବନା ହେଇଛେ? ଛେଲି ଗୁରସ୍‌ରେ ବନା ହେଇଛେ।